ପଖାଲ ଦିବସ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ବୁଧବାର। ବୁଧବାର ମାନେ ଆଜି ମାର୍ଚ୍ଚ 20। ମାର୍ଚ୍ଚ 20ରେ କାଣା ଅଛେ? ଆଉ ଆଜି ହଉଛେ ପଖାଲ ଦିବସ। ତ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ପଖାଳ ଦିବସ। ବାକି ତ ଆମର ସବୁଦିନେ ପଖାଳ ଭାତ ହେସି, ଆଉ ଆପଣମାନେ ଜାନିଛନ୍ ବି। ଆଉ ରାତ୍ ହେଲେ ଆମେ ପଖାଲ, ଦିନେ ପଖାଲ, ଆଉ ହେନ୍ତା ସ୍ପେଶାଲ କିଛି ନିନ ଯେ ବର୍ଷକ ଦିନେ ନ ଖାଲି ଆମେ ପଖାଲ ଦିବସ ମାନମୁ, ଆମେ ଡେଲି ପଖାଲ ଦିବସ ମାନସୁଁ। ଆଉ ଯା ହଉ, ଇହାଦେ ଟିକେ ଖରା କଲାନ। ଏତେ ବର୍ଷା କାଲି ରାତି, ଭଗବାନ, ରାତି ଯାକର ବର୍ଷା ହେଇଛେ। ଆଉ ଇହାଦେ ଟିକେ ଏଟା ଖରା କଲାନ, କପଡ଼ା ହେଟା କାଚଲିନ, ରିସା ନାଇଁ ଉଠବାର ତାଲି। ଆଉ ରିସାର ଆଜି ଲାଷ୍ଟ ହିନ୍ଦୀ ଏକ୍ଜାମ ଅଛେ, ତ ସେ ସ୍କୁଲ ଯାଇଛେ ହେଟା। ଆଉ 11 ବଜେ ଆଡ଼େ ଆସବା। ତ ଆଜି ପଖାଲ ଦିବସରେ, ଆଜି ତ ବୁଧବାର, ବେଲେ କାଣା କାଣା କର୍ମା? ପଖାଲ, ମୁଇଁ ତ ଭାତ ଖାଏବାର୍ ନି, ରୁଟି ଖାଉଛେଁ ଇହାଦେ। ବେଲେ ନିକେ, ଦେଖୁଁ ଆଜି ଭାତ ଖାଇମି କି କାଣା କରମି, କିଛି ଡିସାଇଡ୍ ନି କରବାର୍ ତାଲି। ଆଉ କାଣା କାଣା ପଖାଲ ଦିବସ ସ୍ପେଶାଲ? ଆଉ ଆୟୁଷ ଆଉ ନାନୀ କରି ତ କାଲି ସେମାନେ ସେ ବଡ଼ୁ ଘରେ ଲାଗିଛନ୍, କାଲି ଦିନ ଯାକର ସେନେ ଥିଲେ। ଆଉ ଆଜି ବି ଯିବେ, ଇହାଦେ ବଡ଼ୁ ଘର ଯିବେ, ରାତି ତାକର ରିସେପସନ୍ ଅଛେ, ସେମାନେ ଆୟୁଷ ଆଉ ନାନୀ କରି ସିଆଡ଼େ ଯିବେ। ଆଉ ଆମେ ଇଟା କାଣା କରମୁ ଯେ କିଛି ଡିସାଇଡ୍ ନି କରବାର୍ ତାଲି। ଆଉ ତାଙ୍କୁ କହିଥିଲି ଚିକେନ୍ ଟିକେ ଆନବ ଆମର୍ ଲାଗି, ଆଉ ବାପା ଲାଗି ମାଛ୍ ଟିକେ ଆନିଦେବ ବୋଲିଥିଲି। ଆଉ ପାଗ୍ ବି ହେନ୍ତା କରୁଛେ ନନଭେଜ୍, ଆଉ ବୁଧବାର ବି ତ ଅଛେ, ନନଭେଜ୍ ଖାଇବାର୍ ପାଗ୍ ହେଇଛେ ଆଜି। ବେଲେ ଦେଖୁଁ କାଣା କାଣା ହଉଛେ, ମୁଇଁ ଆଗକେ ଆପଣମାନଙ୍କୁ ବତାମି। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। କାଲି ରାତି ଯାକର ବର୍ଷା ହେଇଛେ। ସନ୍ଧ୍ୟାରେ ଯେନ୍ ବର୍ଷା ହେଲା, ହେ ଭଗବାନ, ନି କହୁନ ଯେନ୍ ବର୍ଷା ଯେ, ଏଟା ଯେ ଫେର୍ ଭରଦର ପୁରା ବିହା ଲଗନ୍, ବଡୁ ଲଗନ୍ ସବୁ ଥିଲା। ଆଉ ଏଟା ମତେ ପୁରା ବିହା ବେଲେ ନିକେ ବର୍ଷା ହେଇଗଲେ ପୁରା ବାଧି ଯାଏସି, ନି କହୁନ ଯେନ୍ ଅବସ୍ଥା ଯେ। ଆଉ ଏଇଟା ଇହାଦେ କେନ୍ତା ପାଗ୍ କରିଛେ, ଖରା ତ ଆଜି ହେବା ଭଲିଆ ନି ଲାଗବାର୍। ଆଉ ଆଜି ଦିନଟେ ବି ଏନ୍ତା ହେବା ବୋଲିକିରି ସେ ଟିଭିରେ ବି କହୁଥିଲା। ଆଉ ଏଇଟା ପୁରାପୁରି ବାଦଲ କରିକି, ବାଦଲ କାଣା, ବର୍ଷା ସକାଳ ତକ୍ ହଉଥିଲା, ଏବେ ଟିକେ କିଛି ଛାଡ଼ିଛେ। ଆଉ ଖାଲି ଧୁକା ପବନ କରୁଛେ ଟିକେ ଟିକେ, ଆଉ ଭଲ୍ ବି ଲାଗୁଛେ। ବାକି କାଁ କରବେ, ମାନେ ବିହା ପର୍ବପନ୍ ଯାହା ଥିବା ସେମାନଙ୍କୁ କେନ୍ତା ଲାଗୁଥିବା ଭାବୁନ୍ ଟିକେ। ମାନଙ୍କୁ ଦେଖ। ଆଉ ଆଜି ହଉଛେ ପଖାଲ ଦିବସ। ପଖାଲ ଦିବସରେ କାଣା ବନାମା? ଖାଇବାର୍ ତ ନିନ ଆମର୍ ମାଖନ୍ ଫୁଲ୍ କାଲି ଆନିଥିଲେ, କାଲି ବି ଭଜା ହେଇଥିଲା, ଏତ୍କି ଏଇଟା ବାକି ଥିଲା। ଏଇଟା ମାଖନ୍ ଫୁଲ୍ ସନ୍ତଲା ବନେଇଦେମି, ମା ବାପା ଖାଲି ଖାଇବାର୍ ଅଛେ ଆଜି। ଆରୁ ଆମେ ତ ଖାଇମୁ ଚିକେନ୍। ଚିକେନ୍ ବାକିଟା ଏଇଟା ମାନେ କିଛି ଜରୁରତ୍ ନାଇନ। ଆଉ ଏଇଟା ଭାଜି ଶାଗ୍, ଏଇଟା ଅଧା ଅଛେ ତାଲି। ଏଇଟା ଏତ୍କି ରାନ୍ଧଲେ ଦୁଇ ଲୋକକେ ଆରାମରେ ହେଇଯିବା। ଆଉ ମାଛ୍ ରାନ୍ଧମି, ଆଉ କିଛି ରାନ୍ଧବାକେ ନି ପଡ଼େ। ମା ତ ବଡ଼ି ବୁଡ଼ା ଭାଜି ଦେଲେ ବି ଖାଇବେ। ଲାଇନ୍ ନିନ, ଲାଇନ୍ ନିନ ବେଲେ ଏଟା ଗ୍ୟାସ୍ରେ ଭାତ୍, କମ୍ ଭାତ୍ ଦେଲେ ମା ବାପାର୍ ଲାଗି, ଦୁଇ ଲୋକର୍ ଲାଗି। ଇଆଡ଼େ ଦାଏଲ୍, ରିସା ଖାଇବା ବୋଲିକି ଦାଏଲ୍ ବି ଥିଲା, ମୁସୁରୀ ଦାଏଲ୍ ଥିଲା କାଲିରଟା। ତ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ କରୁ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ା ଅଧା ତିଆ ସାରଲିନ। ଆଉ ଇହାଦେ ଇଟା ମାଛ୍ ରାନ୍ଧୁଛେଁ। ଆଉ ଇଟା ମାଛ୍ ତରକାରୀ ବାପାର୍ ଲାଗି ବନେଇଦେମି, ଆଉ ରିସାର ଲାଗି ଦୁଇ ପିସ୍ ହେଟା ଛାନଲାଟା ରଖିଦେମି। ଆଉ ଇଟା ଦେଖୁନ୍, ଶାଗ୍ ହେଲାନ, ଦାଏଲ୍ ବି ହେଇଗଲାନ। ଆଉ ଇଟା କାଲିର୍ ମୁନଗା ଫିସାର୍ ଥିଲା, ଗରମ୍ କରିଦେଇଛେଁ ବାପାର୍ ଲାଗି। ଆଉ ଇଟା ଲିଆ ବଡ଼ି ଆଉ ଭଜା ବଡ଼ି ଭାଜି ଦେଇଛେଁ। ଆଉ ଇଟା ଦେଖୁନ୍, ମାଖନ୍ ଫୁଲ୍ ଭଜା, ସରି, ମାଖନ୍ ଫୁଲ୍ ସନ୍ତଲା ଏ, ଆଉ ଦାଏଲ୍। ତ ଇଟା ସବୁ ରନ୍ଧା ବଢ଼ା ସରଲାନ, ଖାଲି ଲାଷ୍ଟରେ ଇଟା ମାଛ୍ ରାନ୍ଧୁଛେଁ। ମାଛ୍ ଛାନି ସାରଲା ପରେ ତରକାରୀ ବନେଇଦେମି। ଏଟା ବାପାର୍ ଲାଗି ମାଛ୍ ରାନ୍ଧିଦେଲିନ, ଆଉ ଏଟା ତ ଢାପିଦେମା। ଆଉ ଏଟା ଦେଖୁନ୍, ଏଟା ରିସାର ଲାଗି, ବେଲେ ରିସା ପିସେ କି ଦୁଇ ପିସ୍ ଖାଇବା, ତାର୍ ବାପା ଖାଇବେ। ଆଉ ଏଟା ମସଲା ନଉଛେ, ଚିକେନ୍ ରାନ୍ଧମୁ। ସବୁ ଖାନା ପିନା ରେଡ଼ି ହେଲା। ତ ଚାଲୁନ୍ ଉପରକେ ଯିମା, ଚିକେନ୍ ରାନ୍ଧବାର୍ ଅଛି। ତ ଇଟା ଦେଖୁନ୍, ଇଟା ଆଜି ପଖାଲ ଦିବସ ଉପଲକ୍ଷେ ଅର୍ ପଖାଲ ଥାଲି, ନନଭେଜ୍ ପଖାଲ ଥାଲି। ଆଉ ଏଟା ତ ପଖାଲ, ବାସି ପଖାଲ ଏଟା ଅଛେ, ବାସି ପଖାଲ ଆଉ ଉଇଲ୍, ତାର୍ ସାଙ୍ଗେ କିଛି ଜରୁରତ ବି ନାଇନ, ବାକି ତ ଖାଲି ଦେଖାବାର୍ ଲାଗି ସବୁ ଆଇଟମ୍ ମାନେ କରାହେସି। ଆଉ ଏଟା ଲିଆ ବଡ଼ି, ଭଜା ବଡ଼ି ଦେଖୁନ୍, ଆଉ ଏଟା ହେଲା ମାଛ୍ ଭଜା, ଯେନ୍ଟା କି ଦୁଇଟା କମ୍ବିନେସନ୍ ବି ବହୁତ ବଢ଼ିଆ ଲାଗ୍ବା, ମିକ୍ସଚର୍। ଆଉ ନିକେ ଏଟା ନିକେ, ଏଟା ଚିଙ୍ଗରି କଷା, ଆଉ ଏଟା ମଟନ୍। ଆଉ ମେନ୍ ଜିନିଷ୍ ପାତଲଘଣ୍ଟା ଚିଟକା କରବାର୍ କଥା, ବାକି ନିକେ ଟାଇମ୍ ନି ହେଲା, ଟାଇମ୍ ନି ହେଲା ବୋଲିକିରି ମୁଇଁ ଥାଲିଟା ବନାଲି। ବେଲେ ପାତଲଘଣ୍ଟା ପୁଡ଼ା କିଏ ଖାଇବା ଯେ କରମୁ, ସେଥିର୍ ଲାଗି ଏକା ନି କରିନ। ଆଉ ଏଇଟା ଜଷ୍ଟ ଦେଖାବାର୍ ଲାଗି ମୁଇଁ ଏଇଟା ଏଇ ଭିଡ଼ିଓ ଲାଗି ଏକା ବନେଇଥିଲି। ଆଉ ମୁଇଁ ତ ଇଆଡ଼େ ଏଇଟା ମୁଇଁ ଚିକେନ୍ ରାନ୍ଧୁଛେଁ ତାଲି। ଚିକେନ୍ ଏଇଟା ମୋର୍ ଯେନ୍ଟା ମୁଇଁ ଖାଇମି କମ୍ ତେଲ୍ ଦେଇକରି, ସେଟା ମୋର୍ ଲାଗି ରାନ୍ଧୁଛେଁ। ବାକି ଏଇଟା ମାନେ ସବୁ ରନ୍ଧାବଢ଼ା ସରଲାନ, ତଲେ ବି ମାଛ୍ ରାନ୍ଧି ଦେଇଛେଁ ବାପାର୍ ଲାଗି। ଆଉ ଏଇଟା ମାଛ୍ ଭଜା ବନେଇ ଦେଇଛେଁ। ଆଉ ଯଦି ଇମାନେ ଆସବେ ଖାଇବେ ତ ଖାଇବେ, ଆଉ ନି ଖାଇବେ ବେଲେ ରିସା ଖାଇବା ପଖାଲ୍। ଆଉ ଇହାଦେ ଏଇଟା 1 ବାଜଲାନ, ଆଉ ନାନୀ ଆୟୁଷ ଘରେ ତ ଇମାନେ ଯିବେ ଭୁଜି ଖାଇ। ତ ଏଇଟା ଥିଲା ଆମର୍ ଖାନା, କେନ୍ତା ଲାଗଲା ଯେ କହେବେ। ଆଉ ପଖାଲ୍ ଥାଲି, ବାକି ଗୁଟେ ଜିନିଷଟେ ମିସିଂ ଏ, ଆମ୍ବୁଲ୍ ଚିଟକା ନାଇଁ ହେଲେ ପାତଲଘଣ୍ଟା ଚିଟକା ହେଇଥିଲେ ଭଲ୍ ଲାଗିଥିତା, ବାକି କାଁ କର୍ମା, ନାଇଁ ବନେଇନ। ତ ଦେଖୁନ୍, ଆଉ ଇହାଦେ 2 ବାଜଲାନ, ଇମାନେ ନାଇଁ ଆସବାର୍ ତାଲି। ତାପରେ ମୁଇଁ, ଆକ୍ଚୁଆଲି କାଣା ହେଇଥିଲା ଜାନିଛନ୍? ଚିକେନ୍ ରାନ୍ଧୁଥିଲି, ମସଲା କଷବାର୍ଟା ତ ଆପଣଙ୍କୁ ଦେଖେଇଥିଲି। ଆଇ ମୋର୍ ଚିକେନ୍ ପୁଡ଼ିଗଲା। ପୁଡ଼ିଗଲା, ମୁଇଁ ତାପରେ କାଣା କରମି ବୋଇଲି, ତାପରେ ପୁଡ଼ା ଚିକେନ୍ ବନେଇଦେଲି। ଆଉ ଏଥି ଲେମ୍ବୁ ଟିକେ ଚିପିଦେମି, ଚାଟ୍ ମସଲା ଟିକେ ପକେଇଦେମି, ମସ୍ତ ଲାଗ୍ବା। ଆଉ ଏଟା ଆଉ ଗୁଟେ ପଖାଲ୍ ଥାଲି, ଏଟା ତନ୍ଦୁରୀ, ଏଟା ଗୋଟେ ଅର୍ଡ଼ର କରିଥିଲୁ ଯେ ନିକେ ଥିଲା। ଏଟା ଆଉ ଗୁଟେ ଅଛେ, ଦୁଇଟା, ଗୋଟେ ଏଇଟା ଇସା ଖାଏବା। ବାକି ମୁଇଁ ଏଟା ଫଟୋ ଲାଗି ଏଟା ଉଠେଇ ଦଉଛେଁ। ମସ୍ତ ଲାଗୁଛେ ଆମର୍ ପଖାଲ୍ ଥାଲି। ପଖାଲ୍ ଖାଏବାକେ ବି ମନ୍ ଲାଗୁଛେ, ବାକି କାଁ କରବେ, ମୁଇଁ ତ ଇହାଦେ ଭାତ୍ ଖାଏବାର୍ ନି। ଖାଏତି ବେଲେ ନିକେ କଂସେ ଭାତ୍ ଖାଇଦେତି, ଆଉ ଚିଟକା ନି କରିକିରି ଭାତ୍ ଖାଏବାର୍ ମଜା ନିନ। ବାକି ହେଥିର୍ ଲାଗି ବୋଲିକି ମୁଇଁ ପାତଲଘଣ୍ଟା ନି ପୁଡ଼ାଲି, ଯେହେତୁ କିଏ ଖାଏବା ବୋଲିକିରି। ଆଉ ଏଟା ଦେଖୁନ୍ ମୋର୍ ପଖାଲ୍ ଥାଲି। ତ ମୁଇଁ ଯାଉଛେଁ ଖାନା ଖାଇ, 2 ବାଜିଗଲାନ, ଇଏ ଆସଲେ ଫେର୍ ରୁଟି ବନାମି। ଦୁଷ୍ଟ, ଦୁଷ୍ଟ। ଓ ମା। କାଣା? ମାମା ନି ଆନି ବେଟା ଆଜି। ହେଟା ନି ଯା, ଭୋବ ମାନେ ଅଛନ୍, ଚାଲ୍ ଯିମା ଚାଲ୍। ହଁ, ଘିନି ଯିମା ଚାଲ୍, ଘିନି ଯିମା ଚାଲ୍, ଆଲୁ ଘିନି ଯିମା ଚାଲ୍। ଏତେ ଖାଲି ଗୁଡ଼ା ହେଇଛୁ ରେ। ଓ ମା। ପାଇ କରମି, ପାଇ କରମି। हाय कर दे। କାଲି ଟିଉସନ୍ ଯିବା କଥା ହେଇଗଲା ନ। କିଏ ଟିଉସନ୍ ଯିବା? ଇ ମତେ ଲାଗଲା ମୁଇଁ ଟିଉସନ୍ ଯିମି। ପାଠ ପଢ଼ି ଯିବୁ କାଲିଠାନୁ? କେନ୍‌କେ ଟିଉସନ୍ ଯିବା? ରିସାକେ ହେଟା ଘରେ ରଖିକରି ଫେର୍ ଘେ ଇଟା ଆସ୍ଲୁ ଫେନ୍ସି ଷ୍ଟୋର୍। ଆଉ ଇସା ଯିବା ବାର୍ଥଡେ, ତାର୍ ସାଙ୍ଗର ବାର୍ଥଡେ ଅଛେ, ବେଲେ ନିକେ ବାର୍ଥଡେ ସାମାନ କାଣା ଘିନବା, ଆଉ ନେହେଲା ଜିନିଷ୍ ମାନେ ଘିନିଛେ, ନେଲ୍ ପଲିସ୍ ମାନେ କେତେ ଦାମର ଘିନିଛେ, ତ ମୁଇଁ ରିସ୍ମି ହଉଥିଲି ତାକେ ଇଟା। କେନ୍ ଯେ ଏତେ ରାଗ ହଉଛ ତମେ? ବେକାର ଜିନିଷ୍ ମାନେ ସେ ଘିନୁଛୁ, ପଇସା କେ ଚାବୁଛେ ନା। ମତେ ଭଲ୍ ଲାଗଲା ଗୋଟେ, ମୁଇଁ ଆନଲି ଯେ କାଁ। ଯେନ୍ ଜିନିଷ୍ ୟୁଜ୍ ନି କରବ, କାଁ ହେଲା ଘିନିଯିବ? Okay, okay, calm down. ଖୋଲ ତମେ। ତୁଇ ଖୋଲ। ଆଉ କାଣା ଅଛେ ଏଇ ବକ୍ସରେ, ଦେଖମା ଚାଲ। ସାଇଜ୍ ଠିକ୍ଟା ଆସିଥାଉ। ଖସି ଯିବାରଟା ନାଇଁ। Same to same. ସମାନ ତ ମଗେଇଛ, ଗୋଟେ ଲାଲଟା, ଗୋଟେ ବ୍ଲୁଟା। ମୋର୍ ଫେଭରେଟ୍ ହେ। ମୋର୍ ଫେଭରେଟ୍ ଚପଲ ଦେଖୁନ୍, ମୋର୍ ଫେଭରେଟ୍ ପୁରା। କଲର୍। ଇ ମୋର୍ ଖଟ, ଖଟ। ଆଉ ଇନ୍ତାଟା ପୁରାପୁରି ମେରୁନ୍ ଥିଲା, ଆଉ ଇହାଦେ ବ୍ଲୁ। ସାଇଜ୍ ଲାଗୁଛେ କି? ସାଇଜ୍ ଲାଗୁଛେ କି ଦେଖ। ବଡ଼ ଏକା ହେଇସି ସବୁବେଲେ, କେନ୍ତା ଯେ କିଏ ଜାନେ। 8 ନମ୍ବର ବଡ଼ ହେସି, 7 ନମ୍ବର ସାନ୍ ହେଇଯାଏସି। ଓ, ଚଲବା ବାକି। ଚପଲ ନିକେ ମୋର୍ ଛିଡ଼ି ଯାଇଥିଲା ନ। କେନ୍ତା ଦିଶୁଛେ? କମ୍ଫର୍ଟେବଲ୍ ଅଛେ। ଇତାର୍ ଉତ୍ପାତ ଟିକେ ଦେଖୁନ୍। ଇତାର୍ ଭିଡ଼ିଓ ଇଟା ବନେଇଥିସି ନିକେ, ଇ ଯେତେବେଲେ ବଡ଼ ହେବା ଦେଖବା କେନ୍ତା କାରନାମା ମାନେ କରୁଥିଲା ଯେ। ବାକି କାଁ କରବେ, ଆଉ ଇତାର ଭିଡ଼ିଓ ଛାଡ଼ଲେ ନିକେ କମେଣ୍ଟ ଅଫ୍ ହେଇଯାଉଛେ, ଆଉ ଆପଣମାନେ କମେଣ୍ଟ ମତେ କରି ନାଇଁ ପାରବାର୍। ମତେ ବି ଖରାପ ଲାଗୁଛେ, ବାକି କାଁ କରିପାରମା କହୁନ୍ ହେଲେ। ବେଲେ ଇଟା ଏତେ ଉତ୍ପାତ ଇଟା ରିସ୍ମିର। ଇଟା ଇସା ପଲେଇଗଲା କିନି ବାହାରି କରି ସେ ବାର୍ଥଡେ, ବେଲେ ମତେ ନି ନେଲା ବୋଲିକି ନିକେ ଇଟା ରିସ୍ମି ହଉଛେ ଆର୍ ସବୁ ଜିନିଷ୍ ପତର୍ ଫିକି ଦଉଛେ। ବେଲେ ତଲକେ ଇଟାକେ ମୁଇଁ ନେଇକରି ଯାଏସି। ନାନୀ ଘରେ ବି ଆଜି ହେଟା ସେ ବଡ଼ୁ ଘର୍ ରିସେପସନ୍ ଅଛେ, ଯିବେ। ବେଲେ ନିକେ ଆଉ ମା ଆଉ ବାପାର୍ ଲାଗି ରନ୍ଧା ବଢ଼ା କରବାର୍ ଅଛେ। ଆଉ ସକାଲର୍ ମାଛ୍ ଅଛେ, ବେଲେ ବାପାର୍ ଟେନସନ୍ ନାଇନ କିଛି ବି। ଆଉ ମା ଖାଏବେ କି ନି କେଜାନେ, 7 ଦିନ୍ ଭିତରୁ 5 ଦିନ୍ ସେ ଗୁରସ୍ ପିଇକରି ଶୁଇସନ୍, ରାତିରେ ପ୍ରାୟ ଖାନ୍ ନି। ଆଉ ଯଦି ନି ଖାଏବେ ବେଲେ ନିକେ ଖାଲି ରୁଟି ଦୁଇଟା କରବାର୍ ଅଛେ ନ। ଆର୍ ଇମାନେ ବି ଆଜି ବାହାରେ ଖାଏବେ ବୋଧେ, ତାଙ୍କର୍ ଭୁଜି କି କାଣା ଗୁଟେ ଥିଲା ଯେ ସେମାନେ ଖାଏବେ କି ନି କେଜାନେ। ଯଦି ବି ଖାଏବେ ବେଲେ ରାତିରେ ଅଣ୍ଡା, ବ୍ରେଡ୍ ଅମଲେଟ୍ କରିଦେଲେ ବି ଖାଏବେ। ତାଙ୍କର୍ ତ ବିଲକୁଲ୍ ବି ଟେନସନ୍ ନାଇନ। ଇସା ତ ଖାଇକରି ଆସ୍ବା, ଆଉ ମୁଇଁ ତ ରାତିରେ ଖାଏବାର୍ ନି। ଆଉ ରିସା ତ ଖାଏବା ପଖାଲ୍, ସକାଲର୍ ପଖାଲ୍ ଆଉ ପାପଡ଼ ଗୁଟେ କି ଆଲୁ ଗୁଟେ ଭାଜି ଦେମି, ବେଲେ ତାକେ ଖାଏବାକେ ଦେଇଦେମି। ଫ୍ରେଣ୍ଡସ୍, ଇହାଦେ 9 ବାଜଲାନ, ଆଉ ଆଜି କିଛି କାମ୍ ଧାମ୍ ନାଇନ। ନାନୀ ଆୟୁଷ ଯାଇଛନ୍ ବଡ଼ୁ ଘର୍, ଇସା ଯାଇଛେ ତାର୍ ସାଙ୍ଗର ବାର୍ଥଡେ, ଆଉ ମା ନି ଖାଏ ବୋଇଲେ, ମୁଇଁ ତ ରାତିରେ ଖାଏବାର୍ ନି। ତାଙ୍କର୍ ବି ଖାନା ବନ୍ଦ ଅଛେ ବୋଧେ, ସକାଲର୍ ସବୁ ଥିଲା, ଇମାନେ ଖାଇନି, ତାକର୍ ଖାନା ଉପରେ ରଖିଦେଇଛେ, ସେଟା ଖାଇବେ ଯଦି ଆଇବେ ବେଲେ। ଆଉ ରୁଟି ଦୁଇଟା କରବା ଥିଲା ଖାଲି, ଅଟା ବି ଥିଲା, ବେଲେ ହେଟା ରୁଟି ଦୁଇଟା କରିଦେଲି। ବେଲେ କାଲି ବି ହେନ୍ତା ନିକେ ଚାରିଟା ରୁଟି ବନେଇ ଦେଇଥିଲି ଯେ ଦୁଇଟା ରୁଟି ସକାଲେ ହେଟା ଗାଏକେ ଦେଲି। ବେଲେ ମା ବୋଇଲେ ଦୁଇଟା ରୁଟି କର, ଖାଇବାର୍ ନି ବୋଇଲେ, ବେଲେ ହେଥିର୍ ଲାଗି ଦୁଇଟା ନ ରୁଟି କରିଛେ। ଆଉ ସକାଲର୍ ମାଛ୍ ଥିଲା, ତ ବାପାର୍ ଲାଗି ମାଛ୍ ଟିକେ ଗରମ କରିଦେଲେ ସରଲା। ବେଲେ ଆଉ ରନ୍ଧା ବଢ଼ାର କିଛି ବି ଟେନସନ୍ ନାଇନ। ରିସାକେ ପଖାଲ୍ ଦୁଇଟା ଦେଇଦେମି, ପଖାଲ୍ ଭାତ୍ ଖାଏବା। ଆଉ ବାକି ଆଜି ରନ୍ଧା ବଢ଼ା ପୁରାପୁରି ଫୁରସତ୍। ହେଟା ବସଲି ବସଲି 9 ବାଜଲାକେ ହେଟା ରୁଟି ଦୁଇ ପଟ୍ କରିଛେଁ। ଆଉ କାଁ କରବେ? ଆଉ ଯାଉଛୁଁ ଉପରକେ, ଦୁଇ ମା ଝି ପଲାମୁ ନ, ହେଟାକେ ପଖାଲ୍ ଦୁରା ଖୁଏଇ ଦେସି। ଆରୁ ଉପରେ ଟିକେ ଘର୍ ଦୁଆର୍ ଯେନ୍ତା କରିଛେ ଭଗବାନ, ସବୁ ଆଜି ପୁରା ସବୁ ବେଡସିଟ୍ ପତର୍ ସବୁ ଝାରମି, ଅଲଗାମି, ଆଉ ସବୁ ସଫା ସୁତର୍ କରମି ସବୁ। କାଣା କହି, ପୁରା ଏତେ ଉତ୍ପାତ ହଉଛେ ଯେ ଆଜି ନିକେ ମୁଇଁ ଚାଲଲା ବେଲେ, ଟିଉସନ୍ ଗୁଟେ ବି ଠିକ୍ କରିଛେଁ, କାଲିଠାନୁ ତାକେ ଟିଉସନ୍ ପଠାମି ବୋଲି ଭାବୁଛେଁ। ବାକି ଘରେ ସମସ୍ତେ ମନା କରୁଛନ୍, ଏଡ଼କି ଛୁଆ କେନେ ଟିଉସନ୍ ଯିବା ବୋଲିକିରି, 2 ଘଣ୍ଟା ବସି ବସିକି ତ ହେଲେ ହେବା। କାଁ କହେବେ, ଯେନ୍ ଉତ୍ପାତ ହଉଛି ଯେ। ହଁ, ଡଟ୍ ଡଟ୍ କର, ଭେରି ଗୁଡ୍। ହଁ, ଡଟ୍ ଡଟ୍ କର। ହଁ, ଡଟ୍ ଡଟ୍ ରେ କର, କର। Dot dot. ଓକେ। ଓ ଦିଦି ତ କରୁ। ହଁ, କର। ଏଟା କାଣା ଏଟା? ଷ୍ଟାର। କର। Starfish. Starfish.